ଭେଟ୍ ପଡ଼ିବ ସାର୍। ମୁଇଁ ପ୍ରଭାତ କୁମାର ସମସ୍ତଙ୍କୁ ଜୁହାର କରୁଛେଁ। ଆଉ ମଜାରେ ମଜାରେ ଖବର ଟିକେର 8 ନମ୍ବର ଏପିସୋଡକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। Slow, slow, slow. Burla ମେଡିକାଲେ ରୋଗୀମାନକେ ଗୁଲଗୁଲା କରୁଛନ୍ ଜାନିକି ତାହାକେ, ଲେଖୁଛନ୍ ମେଡିସିନ ମେଡିକାଲେ ନାଇଁ, ସବୁ ମେଡିସିନ ବାହାରେ ବିକେ। ମଜାରେ ମଜାରେ ଖବର ଟିକେ, ମଜାରେ ମଜାରେ ଖବର ଟିକେ। ବିଲ୍ ସରିଛେ, ପାଇଖାନା ନାଇଁ, ରାସ୍ତାରେ ବସୁଛନ୍ ଗାଁର ଭାଇ ଦାଇ। ଗିଲି ଦେଇ ପାଇଖାନା ବାରଙ୍ଗପାଲିର, ଗିଲି ଦେଇ ପାଇଖାନା ବାରଙ୍ଗପାଲିର, SHG ନୀଳ ମାଧବ ଠକେ। ମଜାରେ ମଜାରେ ଖବର ଟିକେ, ମଜାରେ ମଜାରେ ଖବର ଟିକେ। ଟିଟଲାଗଡ଼ ମହିଳା କଲେଜ ଗଲେ, ପଢୁଛନ୍ ଛୁଆ ଯାଇ ଗଛ ତଲେ। କୁଠାବାଡ଼ି ନାଇଁ, ସରକାର ନାଇଁ ଦେଖେ, କୁଠାବାଡ଼ି ନାଇଁ, ସରକାର ନାଇଁ ଦେଖେ, ଛୁଆର ଭବିଷ୍ୟତ ଅନ୍ଧାର ଦିଶେ। ମଜାରେ ମଜାରେ ଖବର ଟିକେ, ମଜାରେ ମଜାରେ ଖବର ଟିକେ। ଭୁଜବଲ ପୂଜାରୀ ମରା ପଡ଼ିଥିଲା, କହୁଛନ୍ ସବେ ନରବଲି ହେଲା। 54 ବାବାକେ ଦୋଷୀ ଭାବି କରି, 54 ବାବାକେ ଦୋଷୀ ଭାବି କରି, କଣ୍ଟାବାଞ୍ଜି ପୁଲିସ ଥାନାକେ ଡାକେ। ମଜାରେ ମଜାରେ ଖବର ଟିକେ, ମଜାରେ ମଜାରେ ଖବର ଟିକେ। ଶବ ନେବାର୍ ଲାଗି ମନା କରିଦେଲା ଏଡ୍ସ ରୋଗୀ ଭାବି ପରିବାର ବାଲେ। 12 ଘଣ୍ଟା ପରେ ସମ୍ବଲ ସ୍ୱେଚ୍ଛାସେବୀ, 12 ଘଣ୍ଟା ପରେ ସମ୍ବଲ ସ୍ୱେଚ୍ଛାସେବୀ ବୁର୍ଲାରୁ ନେଇକି ପୁଡ଼ାଲେ ତାକେ। ମଜାରେ ମଜାରେ ଖବର ଟିକେ, ମଜାରେ ମଜାରେ ଖବର ଟିକେ। ସବୁଆଡ଼େ ମୋ ସରକାର 5T, ରୋଗୀ ଦେଖି ଛାତି ଯାଉଛେ ଫାଟି। ଆମ୍ବୁଲାନ୍ସ ନେ ଯାଏ ଖନ୍ଦେ ଅନା ନିଆ, ଆମ୍ବୁଲାନ୍ସ ନେ ଯାଏ ଖନ୍ଦେ ଅନା ନିଆ, ଝଟକି ମାଲ ଗଲେ କହେବେ ଲୁକେ। ମଜାରେ ମଜାରେ ଖବର ଟିକେ, ମଜାରେ ମଜାରେ ଖବର ଟିକେ। ବରଷ ବରଷ ଧରି ଅଥୋତାହିଁ ହେଲେ, ରାମ ଭଗବାନ ଆଜି ନୂଆ ଜନମ ନେଲେ। ଯାହାର ଦ୍ୱାରା ଆମେ ଆସିଛୁ ପୃଥିକେ, ଯାହାର ଦ୍ୱାରା ଆମେ ଆସିଛୁ ପୃଥିକେ, ଆମେ ଫିର୍ ଦେଖଉଛୁଁ ଜନମ ଠାନ୍ ତାହାକେ। ମଜାରେ ମଜାରେ ଖବର ଟିକେ, ମଜାରେ ମଜାରେ ଖବର ଟିକେ। ଜୁହାର।